ଏଟା ତ ବଢ଼ିଆ ଦିଶୁଛେ, ଏଟା ପୁରା କାମ ହେଇଛେ, ହାଫ ଟିସୁର। ହାଫ ଟିସୁ, ଏଟା ମାନେ ମିକ୍ସ ରେ। ମିକ୍ସ ରେ, ହାଫ ଟିସୁ ଏଟା। ବଡି ରେ କାମ ବାଲା। ଆଁଚଲଟା ଦେଖୁନ୍, ମିକ୍ସ ପାଟରେ ବି ଦେଖୁନ୍, ଆସିଗଲା ହାଫ ଟିସୁ। ହାଫ ଟିସୁ, ହେଲା। କ୍ୱାଲିଟି ଦିଶୁଛେ ଦେଖୁନ୍। ଏ ଦେଖୁନ୍। ଜବରଦସ୍ତ ଦିଶୁଛେ। କ୍ୱାଲିଟି ଦିଶୁଛେ ଦେଖୁନ୍, ହାଫ ଟିସୁ, କେ ଜାନି ବି ନା ପାରନ୍ ମିକ୍ସ କି ପିଓର ବୋଲି। ମିକ୍ସ ପୁରା ପିଓର କହେବେ। ଆର ଦାମ 10,500 ଟଙ୍କା ମାତ୍ର। ମାତ୍ର। ମାତ୍ର 10,500। ଦେଖୁନ୍, ପୁରା ବିହା ବରପନ ଆପଣ ଯେନ୍‌କେ ପିନ୍ଧବେ ବେଲେ ବି ପଚରୁଥିବେ କେତେ ଆନବେ। ବଡି ଦେଖୁନ୍, ପୁରା ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ। 6200। ମାତ୍ର? ମାତ୍ର 6200। 6200 ଟଙ୍କା ଦେଖୁନ୍, ଲେଟେଷ୍ଟ ଡିଜାଇନ। ପ୍ଲେନ୍ ରେ ଏନ୍ତା ଟିସୁ ହେ। ଦାମ କାଣା ସଦା? 8100 ଟଙ୍କା। ମାତ୍ର? ମାତ୍ର 8100 ଟଙ୍କା, ହାଫ ଟିସୁ ରେ। ହାଫ ଟିସୁ ମିକ୍ସ ରେ ଦେଖୁନ୍, ମାତ୍ର 8100 ଟଙ୍କାରେ। ଦେଖୁନ୍। ଆପଣ ଭିଜିଟ କଲେ ସବୁ କଲେକ୍ସନ, ଡବଲ ଧଡ଼ି ଦେଖୁନ୍, ମିକ୍ସ। ଡବଲ ଧଡ଼ିରେ। ଏଟା ଦେଖୁନ୍ ଆଁଚଲ। ଦେଖୁନ୍, ଫୁଲ ବଡି ଦେଖୁନ୍। 8500 ଟଙ୍କା। 8500 ଟଙ୍କା। ଏ ଦେଖୁନ୍, ଆଉ ଗୁଟେ। ଏଇ 8500 ରେ। ଏଇ 8500 ଟଙ୍କାରେ। ଏ ଦେଖୁନ୍, ଡବଲ ବର୍ଡର। ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, 8500 ଟଙ୍କାରେ ଡବଲ ବର୍ଡର। ଆମେ ମିକ୍ସ ରେ ହାଫ ଟିସୁ ଆନଲା, ପାଟରେ ଡବଲ ବର୍ଡର ଆନଲା। ପାଟରେ ଡବଲ ବର୍ଡର। ହଁ, ଏ ଦେଖୁନ୍। ପିଓର ପାଟ। ପିଓର ପାଟରେ ଏଟା। ପୁରା କ୍ୱାଲିଟି, ପୁରା ନୂଆ ନୂଆ କ୍ୱାଲିଟି ବାଲା ଏଟା। ସବୁ ନୂଆ ନୂଆ ଡିଜାଇନ ପୁରା ଦେଖା ଯାଉଛି ଆଁଚଲ। 13,500। ବଡି ଦେଖୁନ୍, ମାତ୍ର 13,500। ମାତ୍ର 13,500। କେତେ ବଢ଼ିଆ ଲାଗୁଛେ। ଆମେ ତ ଯେତ୍କି ସ୍ପିଡ ଦେଖେ ନୂଆ ଡିଜାଇନ। ପୁରା ନୂଆ ଡିଜାଇନ, ରଷ୍ଟ କଲର ଏଟା। ରଷ୍ଟ କଲର ରେ, ଆଉ ପୁରା ଦିଶୁଛେ ବି କ୍ୱାଲିଟି। ଇଟାର ଆଁଚଲ ଦେଖୁନ୍ କେନ୍ତା ଦିଶୁଛେ। ଆଁଚଲ ତ ପୁରା ସେ ସୁନାର ଶାଢ଼ୀ ବଲବେ। ପୁରା। ଗୋଲ୍ଡର ଶାଢ଼ୀ ଭାଇ ଦିଶୁଛେ ଦେଖୁନ୍। ଆଉ ବଡିଟା ଦେଖୁନ୍। 16,500। 16,500 ଟଙ୍କା ମାତ୍ର। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଗଲା କାଲି ଦେଖିଥିଲା ଗୁଲଶନ ମେହେର ଦାଦା ଘରନୁ କଟନ ଶାଢ଼ୀ ମାନେ ବହୁତ ବଢ଼ିଆ ବଢ଼ିଆ ଦେଖେଇଥିଲେ, ବହୁତ ନୂଆ ନୂଆ ଡିଜାଇନ ମାନେ ଆସିଥିଲା, ଆଉ କମ୍ ପ୍ରାଇସ୍ ରେ ସେଟା ମାନେ ତ ଦେଉଥିଲେ। ଆଉ ଆଜିକା ବି ହେନ୍ତା ଭିଡିଓ ଦେଖମା, ଯେନ୍ଟା କି ହେଲା ଖାଲି ପାଟ ଶାଢ଼ୀର ଭିଡିଓ। ଆଉ ପାଟ ଶାଢ଼ୀ ତ ଜାନୁଛନ୍ କେତେ ଶସ୍ତାରେ ଦେସନ୍, ଆଉ କେତେ ବଢ଼ିଆ ବଢ଼ିଆ ପାଟ ଶାଢ଼ୀ ତାକର୍ନୁ ମିଲସି। ତ କେନ୍ତା ଶାଢ଼ୀ ଆସିଛେ ବିହାଘରିଆ ଲାଗି, ସେଟା ଇହାନି ଭିଡିଓ ଆଗକେ ଦେଖମା। ତ କେନ୍ତା ଟା ମିଲୁଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଚାଲୁନ୍ ଦେଖମା। ତ ଭିଡିଓ କେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ଏକ୍ସକ୍ଲୁସିଭ ପାଟ ଶାଢ଼ୀ ଦେଖମା ରେମଣ୍ଡା ଗୁଲଶନ ମେହେର ଦାଦା ଘରୁ। ପାଟ ଶାଢ଼ୀ କଲେକ୍ସନ ଦେଖୁନ୍, ଇଆଡ଼େ ବି ଦେଖୁନ୍ ପୁରା ବଣ୍ଡଲ ବାଟେ ଅଛେ, ଇଆଡ଼େ ବି ଦେଖୁନ୍ କଲେକ୍ସନ ଅଛେ, ଆଉ ଇଆଡ଼େ ବି ଦେଖୁନ୍ କେତେ ସାରା କଲେକ୍ସନ ଅଛେ। ଆଉ କଟନ ଶାଢ଼ୀ ଦେଖୁନ୍, ଗଲା କାଲିର ଭିଡିଓରେ ସେଟା ଦେଖା ହେଇଥିଲା। ତ ଯାଉଁ ଡାଇରେକ୍ଟ ଦାଦା ନୁ ପଚାର। ତ ଦାଦା, ଫେର୍ କେ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା। ଆଉ ଆପଣ ରେମଣ୍ଡା କେ ଆସଲେ ୟୁକୋ ବ୍ୟାଙ୍କ କେ ଆସିକରି ଏହେନ୍ କେ ହିଁ ଆସିକରି ଫୋନ କରବେ। ଯେନ୍ ମାନେ ବି ଆସୁଛନ୍ ଗୁଲଶନ ମେହେର ଦାଦା ଘରକେ ସମ୍ବଲପୁରୀ ତାମାନେ ଶାଢ଼ୀ ମାନେ ଘିନି ଆସବାର୍ ଲାଗି ଚାହୁଁଛନ୍ ବେଲେ, ଯଦି ରେମଣ୍ଡା କେ ପହଞ୍ଚିଲେ କି ୟୁକୋ ବ୍ୟାଙ୍କ କେ ଆସଲେ, ଗୁଲଶନ ଦାଦା କେ ଫୋନ କରବେ ଯେ ଯାଇକରି ରିସିଭ କରି ଆମେ ଯାଇକରି ରିସିଭ କରି କରି ନେଇ ଆନମୁ। ଆଉ ତାଙ୍କର ଦୁକାନର ବି ବ୍ୟାନର ସବୁଆଡ଼େ ଲାଗିଛେ, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ ବେଲେ ଆପଣ ମାନେ ଦେଖିକରି ବି ଆସିପାରବେ। ଆଉ କଲ୍ କରବେ ଯେ ବେଶୀ ସୁବିଧା ହେବା, ଯାଇକରି ନିଜେ ଆମେ ଯାଇକରି ରିସିଭ କରି କରି ରିସିଭ କରିବେ। ଆଉ ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ଆଗକେ ଯେନ୍ ଶାଢ଼ୀ ଦେଖା ହେବା, ପସନ୍ଦ ଯଦି କରବେ, ଘିନବାର ଲାଗି ଚାହୁଁଛନ୍ ବେଲେ ସ୍କ୍ରିନଶଟ କରବେ, ଉପରେ ଦିଆ ହେଇଥିବା ନମ୍ବର ସ୍କ୍ରିନଶଟଟା ପଠାବେ, ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣ ଯେନ ଥିଲେ ବି, ଦିଲ୍ଲୀ, ମୁମ୍ବାଇ ହଉ, ବେଙ୍ଗଲୋର ହଉ, କଟକ ହଉ, ଭୁବନେଶ୍ୱର ହଉ, ଯେନ ଥିଲେ ବି, ଯେନ ଥିଲେ ବି ମାନେ ଶାଢ଼ୀଟା ଆପଣଙ୍କର ଘର ଯାକ ସହି ସଲାମତ ପହଞ୍ଚି ପହଞ୍ଚିଯିବ। ଏଇଟା ହେଲା ଘିନବାର ପ୍ରୋସେସ। ଆଉ ଆଜି କେନ୍ ଭେରାଇଟି ଦେଖମା ପାଟ ଶାଢ଼ୀ? ଆଜିଟା ଆମେ ଦେଖମା, ମିକ୍ସ ରୁ ନେଇକରି ଅରିଜିନାଲ। ବିହାଘରିଆ ସ୍ପେଶାଲ। ବିହାଘରିଆ ବଛା ବଛା ପାଟ ବଛା ବଛାଟା ସବୁ। ତ ଯାଉଁ ବିନା ଡେରି କରି ଷ୍ଟାର୍ଟ କରମା ଆଉ ଦେଖମା। ପହଲା ଦେଖମା। ଏଟା ମିକ୍ସ ର ଦେଖୁନ୍। ଏ ଦେଖୁନ୍, ଏଟା ମିକ୍ସ ର। ଏଟା ମାଛ ଅଛେ, ଦେଖୁନ୍। ଦେଖୁନ୍। ଏଟା ମାଛ ଅଛେ। ମାଛ ଅଛେ। କେତେ ପୁରା ବାରିକି କାମ କରାହେଇଛେ, ଏଟା ଦେଖୁନ୍ ତାର ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। କେନ୍ତା ଅଛି ଖାଲି। ପୁରା ନୂଆ ଡିଜାଇନ ମିକ୍ସ ରେ। ପୁରା ନୂଆ ଡିଜାଇନ ଏଟା। ପୁରା ଲେଟେଷ୍ଟ। ଏଟା ମିକ୍ସ ରେ। ମିକ୍ସ ରେ। ହଁ, ପ୍ଲେନ୍ ଥାଇ କରି, ସପ୍ଟା ଥାଇ କରି ସବୁ ଅଛି। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାର ଦାମ କାଣା ଆସବା ଦାଦା? ତାର ଦାମ ଆସବା 6500। ମାତ୍ର? ମାତ୍ର 6500। କ୍ୱାଲିଟି ଦେଖୁନ୍, 6500 କେନ୍ତା କାମ ହେଇଛେ ଦେଖୁନ୍, ମିକ୍ସ ପାଟ। ଆଏ ତ ପହଲାରୁ ଚମକେଇ ଦେଲି ନ। ପ୍ଲେନ୍ ଉପରେ ଏଟା। ପ୍ଲେନ୍ ଉପରେ ଅଛି ଏଟା। ଏଟା ବି ହେନ୍ତା ଟାଇପ ର ଅଛି ନା ମାଛ? ଏଟା ବି ଦେଖୁନ୍। ପୁରା ହେନ୍ତା ଅଲଗା କଲର। ଏନ୍ତା କଲର। ଏଟା ବି 6500 ପଡ଼ବା, ଏଟା ଦେଖୁନ୍। ଏଟା ବି 6500 ପଡ଼ବା। କଲର ଅଲଗା ଅଲଗା, ଯାହାକେ ଯେନ୍ କଲର ପସନ୍ଦ ଲାଗିପାରେ। ଦେଖୁନ୍। ତାପରେ ଏ ଦେଖୁନ୍, ଆଉ ଗୁଟେ ବି। ଏ ଦେଖୁନ୍। ଲହରିଆରେ ଅଛି ଡିଜାଇନ ରେ। ଲହରୀରେ ଅଛି ଏଟା। ଏ ଦେଖୁନ୍। ଏଟା ହେଲା ଦେଖୁନ୍, ଆଁଚଲ ଦେଖୁନ୍ କେତେ ସାଇଜ ର ଅଛି। ଆର୍ ବଡି ଦେଖୁନ୍, ପୁରା ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ। 6200। ମାତ୍ର? ମାତ୍ର 6200। 6200 ଟଙ୍କା ଦେଖୁନ୍, ଲେଟେଷ୍ଟ ଡିଜାଇନ। ପ୍ଲେନ୍ ରେ ଏନ୍ତାଟା ଆସି ଦେଖୁନ୍। ଏ ଦେଖୁନ୍, ଏଟା 5300 ଲେଖା। 5300 ଟଙ୍କା ଲେଖା। ଏ ଦେଖୁନ୍, 5300 ଲେଖା। 5300 ଟଙ୍କା। ଏ ଦେଖୁନ୍। 5300। 5300 ଲେଖା। ଦେଖୁନ୍, କେତେଟା କଲର ଅପସନ୍ ଅଛେ, ଯାହାକେ ଯେନ୍ କଲର ପସନ୍ଦ ଲାଗବା। ଏ ଦେଖୁନ୍ ଗୁଟେ। ଏଇଟା ଯେନ୍ ଦେଖିଥିଲେ ହେନ୍ତାଟା, ଲେକିନ୍ ଏଇଟା ମାଛ ନାଇନ, ଏଇଟା ଅଲଗା। ମାଛ ନାଇନ। ଏନୁ ଏ ଦେଖୁନ୍। ଏଇଟା ମୟୂର ଅଛେ ଦେଖୁନ୍। ମୟୂର ଅଛେ। ପୁରା ହେଭି ଲାଗୁଛେ, ଏଇଟା ପୁରା ପିଓର ପାଟ ବାଇ ଦିଛେ। ଏଇଟା ବଢିଆ ସପ୍ଟା ଡିଜାଇନ ଥାଇକି ଦେଖୁନ୍ କେତେ ଜବରଦସ୍ତ ଲାଗୁଛେ। 6500। 6500 ଟଙ୍କାରେ ଏଇଟା ବି ଦେଖୁନ୍। ଏଡ଼କି ହେଭି ଥାଇକରି ବି। ତାପରେ ପ୍ଲେନଟା ମାନେ ତ ଏନ୍ତାଟା ମାନେ ପଲେଇ ଆସବା, ଏ ଦେଖୁନ୍। ପ୍ଲେନଟା ମାନେ ଏନ୍ତାଟା ମାନେ ପଲେଇ ଆସବା। ଏଇଟା ଗୁଟେ ଦେଖୁନ୍, ଧଡ଼ି ସପ୍ଟାରେ। ଧଡ଼ି ସପ୍ଟାରେ ଦେଖୁନ୍ ଏଇଟା। ଏ ଦେଖୁନ୍, 6300। 6300ରେ ଧଡ଼ିରେ ସପ୍ଟା। ଏ ଦେଖୁନ୍ ଗୁଟେ କଲର। ଏଟା 5300 ବାଲା। ଏନ୍ତା କଲର ମାନେ ଏଇଟା ପଲେଇ ଆସବା। କେତନି କେତେ କଲର ଅଛେ। କଲର ମାନେ ପଲେଇ ଆସବା, ହେଲା। ଯେନ୍ କଲର ପସନ୍ଦ ଲାଗବା, ଆପଣ ନିଜେ ନିଜେ ଚଏସ୍ କରି। ତାପରେ ଏ ଦେଖୁନ୍ ଗୁଟେ। ପ୍ଲେନରେ ଏଇଟା। ପ୍ଲେନରେ ଏଇଟା। ମିକ୍ସଡ ହେ। ମିକ୍ସଡ ହେ। ମିକ୍ସଡ ହେ। Half tissue. Half tissue ମିକ୍ସରେ? ମିକ୍ସରେ ହାଫ ଟିସୁ। ଆଏ ତ ପହଲା ଥର ଦେଖବାର। ପ୍ଲେନରେ। ପ୍ଲେନରେ ଏଇଟା। ମିନି ବୁଟି ବି ଦେଖୁନ୍, ମଲ୍ଟି କଲରରେ ମିନି ବୁଟି। ମିନି ବୁଟି କରା ହେଇଛେ। ଏ ଦେଖୁନ୍। ଆଁଚଲ। ଏଇଟା ହଉଛେ ହାଫ ଟିସୁ। ହାଫ ଟିସୁ ଦେଖୁନ୍। ହେଲା, ରାଜସ୍ଥାନୀ ଡିଜାଇନ କରା ହେଇଛେ ଏଇଟା। ସେ ବମକେ ଟାଇପର ଅଛେ। ବମକେ ଟାଇପର ଅଛେ, ଲେକିନ୍ ନୁହେଁ ଏଇଟା। ସେ ସୂତା ଉଠା ବାଲା ନୁହେଁ। ନୁହେଁ ସେଇଟା, ଦେଖୁନ୍। ହେଲା। କେତେ ବଢିଆ ଲାଗୁଛେ ଦେଖୁନ୍, ପୁରା ନୂଆ ଆସଲା। ଆର୍ ଫୁଲ ବଡି ଦେଖୁନ୍। ମିକ୍ସରେ ହାଫ ଟିସୁ। ଆପଣଙ୍କୁ ପାଖୁ ଦେଖେଇ ଦଉଛେ ଦେଖୁନ୍, ମିକ୍ସରେ ହାଫ ଟିସୁ, ଆର୍ ଦାମ ବି ବହୁତ କମ ପଡ଼ବା। ତାର ଦାମ କେତେ ବଢିଆ ଲାଗୁଛେ ଦେଖୁନ୍, ହାଫ ଟିସୁ। ହାଫ ଟିସୁ ହେ। ଦାମ କାଣା ଆସବା ତା? 8100 ଟଙ୍କା। ମାତ୍ର? ମାତ୍ର 8100 ଟଙ୍କା ହାଫ ଟିସୁରେ। ହାଫ ଟିସୁ ମିକ୍ସରେ ଦେଖୁନ୍, ମାତ୍ର 8100 ଟଙ୍କାରେ। ଗୁଲଶନ ଦାଦା ପୁରା ପହଲା ଭିଡିଓର ଷ୍ଟାର୍ଟିଂରେ ପୁରା ଦେଖୁନ୍ ଚମକେ ଦେଲେ ଦେଖୁନ୍, ପୁରା ଚମକି ପଡ଼ବେ। ହାଫ ଟିସୁ ମିକ୍ସରେ ଆନି ଦେଲେ ତାଙ୍କର ବୁନକର କହି କରି। ଆଉ ଗୁଟେ ଭିଲ୍ ଦେଖୁନ୍, ହାଫ ଟିସୁରେ ଆମେ ଦେଖାମା। ଏ ଦେଖୁନ୍। ଏଇଟା ତ ବଢିଆ ଦିଶୁଛେ, ଏଇଟା ପୁରା କାମ ହେଇଛେ ହାଫ ଟିସୁର। ହାଫ ଟିସୁ, ଏଇଟା ଭିଲ୍ ମାନେ ମିକ୍ସରେ। ମିକ୍ସରେ। ହାଫ ଟିସୁ ଏଇଟା। ବଡିରେ କାମ ବାଲା, ଆଁଚଲଟା ଦେଖୁନ୍, ମିକ୍ସ ପାଟରେ ବି ଦେଖୁନ୍ ଆସିଗଲା ହାଫ ଟିସୁ। ହାଫ ଟିସୁ, ହେଲା। କ୍ୱାଲିଟି ଦିଶୁଛେ ଦେଖୁନ୍। ଏ ଦେଖୁନ୍। ଜବରଦସ୍ତ ଦିଶୁଛେ, କ୍ୱାଲିଟି ଦିଶୁଛେ ଦେଖୁନ୍, ହାଫ ଟିସୁ କିଏ ଜାନି ବି ନା ପାରନ୍ ମିକ୍ସ କି ପିଓର ବୋଲେ। ମିକ୍ସ ପୁରା ପିଓର କହେବେ। ଆର୍ ଦାମ 10,500 ଟଙ୍କା ମାତ୍ର। ମାତ୍ର? ମାତ୍ର 10,500ରେ ଦେଖୁନ୍, ପୁରା ବିହା ବରପନ ଆପଣ ଯେନ୍‌କେ ପିନ୍ଧବେ ବେଲେ ବି ପଚରୁଥିବେ କେତେ କି ଆନବେ। ହେଲା, ଯେନ୍ ମାନେ ବି ନେବେ ଜଲଦି ଜଲଦି ବୁକିଂ କରୁନ୍, ନା ତ ତାର ଷ୍ଟକ୍ ନା ପାନି। ତାର ଦାମ କାଣା କହିଲେ କି ଫେରେ କହିଦଉ। 10,500। 10,500। ପହଲା ପିସ୍ ଆଇଛେ, ଗୁଟେ ପିସ୍ ଆଇଛେ। ତାର ସବୁ କଲର ଆସବା। ଆସବା। ସବୁ ଡିଜାଇନ ଆସବା। ବୁନକର ବୁନୁଛେ। ବୁନକର ବୁନୁଛେ, ସବୁ କଲର ବି ଆନମୁ। ଯେ ହେବା ପହଲା ଲକି କଷ୍ଟମର, ଫାର୍ଷ୍ଟ ଯେ ପେମେଣ୍ଟ କରବା, ତାର ହେବା ଶାଢ଼ୀଟା ଦେଖୁନ୍। ଏଟା ଦେଖୁନ୍ ତାର ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍ କେତେ ବଢିଆ ଲାଗୁଛେ। 8300। 8300 ଟଙ୍କା। ଏ ଦେଖୁନ୍ ଗୁଟେ। ଏଟା ବି ବହୁତ ପ୍ରିମିୟମ ଲାଗୁଛେ କଲେକ୍ସନଟା। ଏଟା ଦେଖୁନ୍ ତାର ଆଁଚଲ। ଆଉ ଫୁଲ ବଡି। ଫୁଲ ବଡି ଦେଖୁନ୍ କେତେ ହେଭି ଲାଗୁଛେ। 6500। 6500 ଟଙ୍କାରେ ଏକ ସେ ଏକ କଲେକ୍ସନ ତାଙ୍କର। ଏକ ସେ ଏକ କଲେକ୍ସନ ଅଛେ। ଅଛେ, ଲେକିନ୍ ସବୁ କଲେକ୍ସନ ତ ନା। ଦେଖୁନ୍, ମିକ୍ସର କେତେଟା ଷ୍ଟକ୍ ଅଛେ ଦେଖୁନ୍, ପୁରା ଯେନ୍ ଯେନ୍ଟା ନୂଆ ଆଇଛେ ସେଟା ଖାଲି ଦେଖଉଛନ୍। ଏ ଦେଖୁନ୍। ଆପଣ ଭିଜିଟ କଲେ ସବୁ କଲେକ୍ସନ। ଏଟା ଡବଲ ଧଡ଼ିରେ ଦେଖୁନ୍, ମିକ୍ସ। ଡବଲ ଧଡ଼ିରେ। ଏଟା ହେଲେ ଦେଖୁନ୍ ଆଁଚଲ। ଏ ଦେଖୁନ୍, ଫୁଲ ବଡି ଦେଖୁନ୍। 8500 ଟଙ୍କା। 8500 ଟଙ୍କା। ଏ ଦେଖୁନ୍, ଆଉ ଗୁଟେ। ଏଇ 8500ରେ। ଏଇ 8500 ଟଙ୍କାରେ। ଏ ଦେଖୁନ୍, ଡବଲ ବର୍ଡର। ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, 8500 ଟଙ୍କାରେ ଡବଲ ବର୍ଡର। ଆମେ ମିକ୍ସରେ ହାଫ ଟିସୁ ଆନଲା, ପାଟରେ ଡବଲ ବର୍ଡର ଆନଲା। ପାଟରେ ଡବଲ ବର୍ଡର। ହଁ। ଦେଖୁନ୍, ଯାହା ଲେଟେଷ୍ଟ ଡିଜାଇନ ଆଉଛେ, ପହଲା ଗୁଲଶନ ଦାଦା ପୁରା ଆନିକରି ଆପଣମାନଙ୍କର ନିକେ ଏଟା ପହଞ୍ଚେଇ ଦଉଛନ୍। ଆପଣମାନେ ଦେଖୁନ୍, ତାଙ୍କର୍ ସବୁବେଲେ ପ୍ରତ୍ୟେକ ହପ୍ତା ଲେଟେଷ୍ଟ ଡିଜାଇନ ଶାଢ଼ୀ ପାଇବେ, ଶାଢ଼ୀ ମାନେ ଆସି ଆସି। ଏଟା ହେଲା ଆଁଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି। ଆଉ ପ୍ରତ୍ୟେକ ଗୁରୁବାର ଦିନ 10 ବଜେ କଟନ ଶାଢ଼ୀର ଭିଡିଓ, ଆଉ ଶୁକ୍ରବାର ଦିନ ପାଟ ଶାଢ଼ୀର ଭିଡିଓ ଆପଣମାନେ। 8500। 8500 ଟଙ୍କା। ଦେଖୁନ୍, ପ୍ରତ୍ୟେକ ହପ୍ତା ଭିଡିଓ। ଶାଢ଼ୀ ମାନେ ତ ବହୁତ ଅଛେ, କେନ୍ଟା ଦେଖାମି, କେନ୍ଟା ନାଇଁ ହଉଛେ ମୁଇଁ। ଏ ଦେଖୁନ୍, ଗୁଟେ ନୂଆଟା ଦେଖେଇ ଦଉଛେ। ଯେହେତୁ ନୂଆ କଲେକ୍ସନ ହେ, ଦେଖେଇ ଦିଆ ହଉଛେ। ଟେରାକୋଟାର ଚକ୍ର, ଏଟା ହେଲା ଦେଖୁନ୍ ଆଁଚଲ। ହାତୀ ପାଟ। ହାତୀ ପାଟ ଦେଖୁନ୍। ଏଟା ଦେଖୁନ୍, ହାତୀ ସବାରି। ହାତୀ ସବାରି। ହାତୀ ସବାରି ଦେଖୁନ୍ ଏଟା। ଟେରାକୋଟା। 8500 ଟଙ୍କା। 8500 ଟଙ୍କା ଦେଖୁନ୍, ହାତୀ ସବାରିର। ଦେଖୁନ୍, ଏନ୍ତା ପାଟ ମାନେ ତ ବହୁତ ଟେ ଅଛେ। ତାପରେ ଯେ ଆମେ ଅରିଜିନାଲରେ ଗୁଡ଼ା ଦୁ ଦେଖେଇ ଦେମା। ପିଓରରେ ଗୁଡ଼ା ଦେଖମା, ହାଫ ଟିସୁ ଦେଖମା ସେଟା। ହଁ। ଦେଖମା ଆମେ ପିଓରରେ। ପିଓରରେ ଦେଖମା, ହାଫ ଟିସୁ ଦେଖମା। ହାଫ ଟିସୁ, ଫୁଲ ଟିସୁ। ଆଉ ଫୁଲଟା ଭିଲ୍ ଦେଖମା। ଦେଖମା। ଯେହେତୁ ବିହାଘରିଆ ସିଜନ, ତ ଆପଣ ମାନେ ସବୁ ଆମେ ହାଫ ଟିସୁରେ ମାନେ ସାରିଛୁଁ। ଇହାଚିନି ହାଫ ଟିସୁରେ ଅରିଜିନାଲରେ ଦେଖାମା। ପିଓରରେ ଦେଖା ହେବା। ପିଓରରେ ଦେଖା ହେବା। ଦେଖୁନ୍, କେନ୍ତା ପିଓରର ଚମକ ଟିକେ ଦେଖୁନ୍। ଏ ଦେଖୁନ୍। ଟେରାକୋଟା ଆଞ୍ଚଲ ଦେଖୁନ୍, ପୁରା କେତେ ହେଭି ଲାଗୁଛେ ଆଞ୍ଚଲ। ଫୁଲ ବଡି। ଫୁଲ ବଡି ଦେଖୁନ୍, କେତେ ପୁରା ସାଇନିଂ ହଉଛେ। ହାଫ ଟିସୁର ଦେଖୁନ୍, କେତେ ବଢିଆ ଏଟା। Pure half. 16,500। 16,500ରେ ଦେଖୁନ୍ ପିଓର ହାଫ ଟିସୁ। ଆଉ ମିକ୍ସ ବାଲା ହାଫ ଟିସୁ 10,500ରେ ଥିଲା। ଯେନ୍ ମାନେ ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ ସେ ନେଇ ପାରବେ। ଏ ଦେଖୁନ୍। ଏ ଦେଖୁନ୍। ଟେରାକୋଟାରେ ଅଛି ଏଟା ଦେଖୁନ୍। ଟେରାକୋଟାରେ ଅଛି। ଏଟା ସେ ଠିକଡ଼ି ଠିକଡ଼ି ଡିଜାଇନ ଅଛି। ଠିକଡ଼ି ଠିକଡ଼ି ଡିଜାଇନ ପୁରା ଲାଇନ। 16,500। 16,500 ଟଙ୍କା। ଏ ଦେଖୁନ୍, ବିଚିତ୍ରାପୁରୀ। Yellow colour. Yellow colour. Yellow ନୁହେଁ, ଏଇଟା ସେ ଆମର ଘିଅ କଲର। ଘି କଲର। ଘି କଲର। ଏ ଦେଖୁନ୍। ଏଟା ହେଲା ତାର ଆଁଚଲ। ଆଉ ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍, କେତେ ବଢିଆ ଲାଗୁଛେ। 13,000। 13,000 ଟଙ୍କାରେ ଦେଖୁନ୍, ବିଚିତ୍ରାପୁରୀ ଘି କଲରର, ପୁରା କେତେ ବଢିଆ ଲାଗୁଛେ କଲର କମ୍ବିନେସନଟା। ଏ ଦେଖୁନ୍ ଗୁଟେ। ବଢିଆ ଲାଗୁଛେ। ଡୋଲି ସବାରି। କେନ୍ତା କଲର ଦେଖୁନ୍। ପୁରା ଆଁଚଲ ଭି। ଆଁଚଲ ବି ପୁରା ହେଭି ଲାଗୁଛେ। ପିଓର ପାଟ ଦେଖୁନ୍, ତାର କ୍ୱାଲିଟି ଅଲଗା ଲାଗୁଛେ ଦେଖୁନ୍। ଡୋଲି ସବାରି ଶାଢ଼ୀଟା। 16,500 ଟଙ୍କା। 16,500 ଟଙ୍କାରେ। ତାର ଆଉ ଗୁଟେ କଲର ବି ଅଛେ, ଦେଖାମା। ଏ ଦେଖୁନ୍, ଆଉ ଗୁଟେ କଲର ବି ନୂଆ ଆଇଛେ। ଆଉ ଗୁଟେ ତ କଲର ନୁହେଁ, ଡିଜାଇନ ଅଲଗା ଆସି। ହେ ଡିଜାଇନ ଟାଇପର। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ନର୍ତ୍ତକୀ ମାନେ ସେ ଗରିଆ ବୋହିଛନ୍, କାଣା ବୋହିଛନ୍ ଉପରେ ଯେ ମୁଡ ଉପରେ। ବଢିଆ ପୁରା ନୂଆ ଷ୍ଟାଇଲ ଦିଶୁଛେ। ପୁରା କଲରଟା ଏକଦମ। 16,500। ହେଇ 16,500 ଟଙ୍କାରେ ଆପଣ ମାନେ ଘିନି ପାରବେ। ଏ ଦେଖୁନ୍, ବହୁତ ବଢିଆ ଲାଗୁଛେ। ଏଟା ସେ ଜିନା ପାଟର, ମାନେ ସେ ହାଫ ଟିସୁ। ଏ ଦେଖୁନ୍। ଏ ପ୍ରତ୍ୟେକ ହପ୍ତା ଆଉଛେ, ପ୍ରତ୍ୟେକ ହପ୍ତା ଯାଉଛେ ପୁରା। ପ୍ରତ୍ୟେକ ହପ୍ତା ଆଉଛେ। ଆସୁନ୍ ସାର୍, ପହଲା ଏଟା ମାଗୁଛନ୍ ଆଉ ନଉଛନ୍। ଦେଖୁନ୍, ଯେ ଦେଖି ପକାଲେ ପହଲା ନେଇ ଯାଉଛନ୍। ପହଲା ନେଇ ଯାଉଛନ୍ ଏଟା। ଏଟା ମୁନକର ବି ଦେଇ ନା ପାର, ଗୁଟେ, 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 ଗୁଟେ ଏଟା ହେସି। ହେସି ଦେଖ। ଜହ ନା ହୁଏ। ଫେର୍ ଆସିଗଲା ଏଥର ଦେଖୁନ୍, କେତେ ବଢିଆ ଲାଗୁଛେ। ଏଟାର ଦାମ? ଏଟାର ଦାମ ଆସବା 19,500। 500। ତାରପରେ ଦେଖମା। ଏଟାର ଦାମ ହଉଛେ 16,500। 19,500ର ଶାଢ଼ୀ, 16,000। 16,500। ଇହାଚିନି ଅଫରରେ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ଅରେଞ୍ଜ। 15,000। 15,000 ଟଙ୍କାରେ ଦେଖୁନ୍। ଏ ଦେଖୁନ୍। ଏଟା ହେଲା ଆଁଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଜବରଦସ୍ତ ଦିଶୁଛେ। ଏ ଦେଖୁନ୍। ଏଟା ଗୁଟେ, ଏଟାର ଦାମ କାଣା ଆସବା? 13,500। କେତେ ବଢିଆ ଦିଶୁଛେ ଦେଖୁନ୍, ଏଟାର ଦାମ କାଣା କହିଲେ ତ? 15,000। 15,000 ଟଙ୍କା। ଏ ଦେଖୁନ୍ ଗୁଟେ। ନର୍ତ୍ତକୀ ବାଲା ଏଟା। ନର୍ତ୍ତକୀ ବାଲା ଧଡ଼ି ବି ଦେଖୁନ୍, ବାନ୍ଧରେ ଯେ ଧଡ଼ି, ଏଟା ହେଲା ଆଁଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ଧଡ଼ି ଭିତରେ ଦେଖୁନ୍ କେନ୍ତା ବାନ୍ଧର କାମ କରାହେଇଛେ, ବହୁତ ବଢିଆ ଦିଶୁଛେ, ଅରେଞ୍ଜ କଲର ଉପରେ ଅଛେ। ଆଉ ଏ ଦେଖୁନ୍। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ଅଛେ। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ବାଲା। ବହୁତ ବଢିଆ ଲାଗୁଛେ। ଏଟାର ଦାମ? ହେଲା। ଏଟାର ଦାମ ଆସବା 16,000 ଟଙ୍କା। 16,000 ଟଙ୍କା। ଏ ଦେଖୁନ୍। ପିଓର ପାଟ। ପିଓର ପାଟରେ ଏଟା। ପୁରା କ୍ୱାଲିଟି, ପୁରା ନୂଆ ନୂଆ। କ୍ୱାଲିଟି ବାଲା ଏଟା। ସବୁ ନୂଆ ନୂଆ ଡିଜାଇନ ପୁରା ଦେଖା ଯାଉଛି। ଏଟା ଆଁଚଲ। 13,500। ବଡି ଦେଖୁନ୍, ମାତ୍ର 13,500। ମାତ୍ର 13,500। କେତେ ବଢିଆ ଲାଗୁଛେ। ଆବେ ତ ଯେତ୍କି ସ୍ପିଡ ଦେଖେଇ ଦଉଛୁ, ତାର ପୁରା ଫଟୋ ମାଗବେ ବେଲେ ଆପଣଙ୍କୁ ପଠାବା, ଯେନ୍ ମାନେ ଅର୍ଡର କରବା ଲାଗି ଚାହୁଁଛନ୍। ଆଉ ଅନଲାଇନ ଅର୍ଡର କରୁନ୍, ଆପଣଙ୍କୁ ବହୁତ ବଢିଆ ସୁବିଧା, ଆପଣଙ୍କୁ ପୁରା ଘର ଯାକ ପହଞ୍ଚି 13,000। ଆଁଚଲ ଦେଖୁନ୍, ଏଟା ତାର ବଡି ଦେଖୁନ୍, ମାତ୍ର 13,000 ଟଙ୍କା। ତାପରେ ପାଟ ଶାଢ଼ୀ ମାନେ ଦେଖୁନ୍, ଯା ଖାସ୍ ବଛା ବଛା ରେମଣ୍ଡା ଗାଁ ଗୁଲଶନ ମେହେର। ଜିନା ପାଟ। ଜିନା ପାଟ। ଏ ଦେଖୁନ୍। ଏଟା ଗୁଟେ କଲର। ତାପରେ ଏଟା ଜିନା ପାଟ କେନ୍ଥିଲେ କୁହାଯାଏସି, ଆଘରର ଭିଡିଓ ଯେନ୍ ମାନେ ଦେଖିଥିବେ, ସେମାନେ ତ ଜାନିଥିବେ, ଆମେ ତ ଫଟୋ ବି ପୁରା ଦେଖେଇ ଦେଇଥିଲୁ। ଏଟା ଗୁଟେ ସେଲିବ୍ରିଟିଟେ ପିନ୍ଧିଥିଲେ, ସେଥିର୍ଲାଗି ବୋଲି ଶାଢ଼ୀର ନାଁ ବି ଜିନା ପାଟ ପଡ଼ିଗଲା। ଯଦି ଥିବା ହେଲେ ଫଟୋଟା ମୁଇଁ ସ୍କ୍ରିନ୍ ଉପରେ ଦେଇ ଦେଇଥିମି। ଏଟା ବି ଦେଖୁନ୍, କେତେ ବଢିଆ ଲାଗୁଛେ। କଲର। ଏଟା ବି 13,500 ନାଇଁ? 13,500। ଏ ଦେଖୁନ୍ ଗୁଟେ କଲର। ହେଲା। ତାପରେ ଅରେଞ୍ଜ, ବ୍ଲୁ, ରାମା ଗ୍ରୀନ, ସବୁ କଲର ଆଭେଲେବଲ ରହୁଛେ। ଆଉ ଗୁଟେ କଲର ବି ଖୋଜୁଛନ୍। ଆଉ ଗୁଟେ କଲର ବି। ଏଟା ଏକା ଅରିଜିନାଲ ସେ କଲର। ଏଟା ହଉଛେ ତାର ଅରିଜିନାଲ କଲର, ଯେନ୍ଟା ପିନ୍ଧିଥିଲେ। ହଁ। ଏଟା ଲେକିନ୍ ଆମର ନୁ ସବୁ ହପ୍ତା ଚାରଟା ପାଞ୍ଚଟା କଲର ଆସେ, ଆଉ ସବୁ ଗୁଟେ ଗୁଟେ ପିସ୍ ଆସେ। ଗୁଟେ ଗୁଟେ ପିସ୍ ଆସେ। ଆଉ ଡବଲ ପିସ୍ ଇଟା ନା ଆସେ, ସବୁ ଗୁଟେ ଗୁଟେ ପିସ୍। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସେ ସ୍କ୍ରିନଶଟ। ମାତ୍ର 13,500 ଲେଖା ଦେଖୁନ୍। ମାତ୍ର 13,500 ଲେଖା। ତାରପରେ ଦେଖମା। ତାପରେ ଦେଖମା ଆମେ, ତାର ଆଘନୁ ଆମେ ଦେଖାଇଥିଲୁ ହାଫ ଟିସୁ। ହଁ। ଇ କଲର, ଇ ଡିଜାଇନ ସବୁ ଇଟା ଦେଖା ହେଇଥିଲା, ଦେଖୁନ୍। ଲେକିନ୍ ସେନୁ ବ୍ଲାଉଜ ପିସ୍ ୱାର୍କ ବାଲା ଥିଲା। ହଁ। ଇନୁ ବ୍ଲାଉଜ ପିସ୍ ୱାର୍କ ନାଇଁ। ନାଇଁ ନ, ଏଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍, ବହୁତ ଗର୍ଜିୟସ୍ ଲାଗୁଛେ। ଫୁଲ ବଡି ଦେଖୁନ୍। ଇନୁ ବ୍ଲାଉଜ ପିସ୍ ରେ ପ୍ଲେନ୍ ଆସବା। ବ୍ଲାଉଜ ପିସ୍ ପ୍ଲେନ୍ ଆସବା। ପ୍ଲେନ୍ ଆସବା। ସେଟା ଥିଲା 19,500 ଟଙ୍କା ଥିଲା। ଏଟା ଆସବା ଆପଣଙ୍କୁ 17,200 ଟଙ୍କା ଆସବା। 17,200 ଟଙ୍କା। ଦେଖୁନ୍, କୋଣାର୍କ ଚକ ଅଶୋକ ସ୍ତମ୍ଭ ଥାଇକରି। ହଁ। ହାଫ ଟିସୁ ର। ତାପରେ ଏ ଦେଖୁନ୍, ପାଟ ଶାଢ଼ୀ। ଟିସୁ ନୂଆଟା ଗୁଟେ କେନ୍ତା ହେଇଛେ ଦେଖୁନ୍। ଆମେ ତ ଭିଡିଓ କେ ବେଶୀ ଲମ୍ବା ନାଇଁ କରୁ, ଆଜକା ଯେନ୍ଟା ଦେଖା ହେବା ବଛା ବଛା ସମ୍ବଲପୁରୀ ଶାଢ଼ୀ ଦେଖା ହେବା। ଘରକେ ଭିଜିଟ କରବେ ସବୁ ଆପଣ ଦେଖି ପାରବେ। ଏଟା ଗୁଟେ ପୁରା ନୂଆ ଡିଜାଇନ। ପୁରା ନୂଆ ଡିଜାଇନ, ରଷ୍ଟ କଲର ଏଟା। ରଷ୍ଟ କଲର ରେ ଆଉ ପୁରା ଦିଶୁଛେ ବି କ୍ୱାଲିଟି। ଇଟାର ଆଞ୍ଚଲ ଦେଖୁନ୍ କେନ୍ତା ଦିଶୁଛେ। ଆଞ୍ଚଲ ତ ପୁରା ସେ ସୁନାର ଶାଢ଼ୀ ବଲବେ। ପୁରା। ଗୋଲ୍ଡ ର ଶାଢ଼ୀ ବାଗି ଦିଶୁଛେ ଦେଖୁନ୍। ଆଉ ବଡିଟା ଦେଖୁନ୍। 16,500। 16,500 ଟଙ୍କା ମାତ୍ର। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏ ଦେଖୁନ୍, ଆଉ ଗୁଟେ ଆମେ ଏଟା ଲାଷ୍ଟ ଏଟା ଦେଖେଇ ଦଉଛୁ। ଆଜିର ଲାଷ୍ଟ କଲେକ୍ସନ। ଲାଷ୍ଟ କଲେକ୍ସନ ଆମେ ଦେଖେଇ ଦଉଛୁ। ଏ ଦେଖୁନ୍, ଚକୋଲେଟ କଲର। ଚକୋଲେଟ କଲର ର ଧଡ଼ି ଆଞ୍ଚଲ। ଏ ଦେଖୁନ୍। ଆଉ ବଡି ଭିତରଟା ବେବି ପିଙ୍କ। ଏ ଦେଖୁନ୍, ଏଟା ବି ହାଫ ଟିସୁ ହେ। ହାଫ ଟିସୁ ହେ। ତାର ସେଟା କାହିଁ ଗଲା? ଏଇ ଭିତରେ ଅଛେ। ଭିତରେ ଅଛେ। ଆଞ୍ଚଲଟା ତ ହେଇଛେ ପୁରା ଦେଖୁନ୍, ସିନେରୀ ବଲବେ ଦେଖୁନ୍, ଯେନ୍ତା ପୁରା ଆଞ୍ଚଲ କାମ କରା ହେଇଛେ। ପୁରା ଦେଖୁନ୍ କେନ୍ତା କ୍ୱାଲିଟି ବାଲା ଆଞ୍ଚଲ ହେଇଛେ। ଆଉ ବଡିଟା ବି ଦେଖି ଦଉନ୍। ବଡିଟା ବି ଖୁଲିଛୁ ଯେହେତୁ ଦେଖି ଦଉନ୍। ଦେଖି ଦେଖୁନ୍, ଖୁଲା ହେଇଗଲା। କେତେ ବଢ଼ିଆ କାମ କରା ହେଇଛେ ଯେ। କେନ୍ତା ଦିଶୁଛେ ଦେଖୁନ୍। କ୍ୱାଲିଟିର ମୁଡ ନୁ ସେ ମୁଡ ଦେଖେ। ବେଷ୍ଟ ରୁ ବେଷ୍ଟ କ୍ୱାଲିଟି ତାର ଯେନ୍ଟା ବୋଲସନ୍ ଏଟା। ମାନେ ଭିଡିଓ କଲିଂ ଦେଖଲା ବାଗିର ହେବା, ଦେଖେଇ ଦଉନ୍ ପୁରା ଇ ମୁଡ ନୁ ସେ ଇ ମୁଡ ସେ ମୁଡ ଏନ୍ତା ଲାଗବା ଖୁଲଲା ପରେ କିଛି ଏନ୍ତା ପ୍ରକାର ଦେଖୁନ୍। ଏଟାର ଦାମ? ଇତାର ଦାମ ଆସବା, କେତେ ବଢ଼ିଆ ଦିଶୁଛେ। ଇତାର ଦାମ କାଣା ଆସବା ଦା? ଇତାର ଦାମ ଆସବା 17,000 ଟଙ୍କା। ମାତ୍ର? ମାତ୍ର 17,000। ଏଡ଼କି ହେଭି ଡିଜାଇନ ଥାଇକିରି ବି ଦେଖୁନ୍, ହଁ। ମାତ୍ର 17,000 ଟଙ୍କା। ଚକୋଲେଟ କଲର ରେ, କଫି ବର୍ଡର ରେ ଆସବା। ତ ଦେଖୁନ୍, ଇ ଯେନ୍ ଯେନ୍ ଶାଢ଼ୀ ଆପଣମାନଙ୍କୁ ପସନ୍ଦ ଲାଗଲା, ଅନଲାଇନ ଅର୍ଡର କରବାର ଲାଗି ଶାଢ଼ୀ ତ ବହୁତ ଅଛି। ଲେକିନ୍ ବେଶୀ ଦେଖା ନାହିଁ, ଆପଣମାନେ ଭିଜିଟ କରବେ ବେଲେ ସବୁ ଦେଖିପାରବେ। ଅର୍ଡର କରବାର ଲାଗି ଯଦି ଚାହୁଁଛନ୍ ବେଲେ ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠାଉନ୍। ଆଉ ଯଦି ଯେନ୍ ମାନେ ଘରକେ ଆଉଛନ୍, ଆମର ଗାଁଟା ହେଲା ରେମଣ୍ଡା, ଡିଷ୍ଟ୍ରିକ୍ଟଟା ହେଲା ବରଗଡ଼। ବରଗଡ଼ନୁ ମାତ୍ର 20 କିଲୋମିଟର, ସମ୍ବଲପୁରନୁ 40ରୁ 41 କିଲୋମିଟର। ଆପଣମାନଙ୍କୁ ଭିଡିଓର ଷ୍ଟାର୍ଟିଂରେ ସବୁ ପ୍ରୋସେସ ଡିଟେଲିଂରେ ବତାଏ। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।